Welcome to Anabati. High friends, ନମସ୍କାର। ମୁଇଁ ପିନି ଆନା ମସ୍ତିରେ ଆପଣମାନକୁ ବହୁତ ବହୁତ ସ୍ୱାଗତ ଜଣାଉଛେଁ। ଆଉ କେନ୍ତା ଅଛନ୍ ଆପଣମାନେ? ଆମେ ସମସ୍ତେ ଭଲ୍ ଅଛୁଁ, ଆଶା କରୁଛେଁ ଆପଣମାନେ ବି ବହୁତ ଭଲରେ ଥିବେ। ତ ମୋର୍ ଚ୍ୟାନେଲରେ ଯେନ୍ମାନେ ନୂଆ ଜୁଡ଼ିଛନ୍ ନା, ତାକୁ ବହୁତ ବହୁତ ସ୍ୱାଗତ ଜଣାଉଛେଁ। ଆଉ ଯେନ୍ମାନେ ନା ପୁରୁଣା ୟୁଟ୍ୟୁବ୍ ମେମ୍ବର ମାନଙ୍କୁ ବି ବହୁତ ବହୁତ ସ୍ୱାଗତ ଜଣାଉଛେଁ। ଯେନ୍ମାନେ ନା ମୋର୍ ଚ୍ୟାନେଲରେ ଜୁଡ଼ିଛନ୍ ଆଉ ସବସ୍କ୍ରାଇବ୍ ନାଇଁ କରବାର୍ ତାଲ୍ ଆଉ ଦେଖୁଛନ୍, ପ୍ଲିଜ୍ ଜଲଦି ଜଲଦି ଯାଉନ୍, ସବସ୍କ୍ରାଇବ୍ କରିଦଉନ୍, ତଲେ ଥିବା ବେଲ୍ ଆଇକନ୍ କେ ପ୍ରେସ୍ କରବେ, ଯେନ୍ଥିରେ କି ମୋର୍ ସବୁ ଭିଡିଓର ନୋଟିଫିକେସନ୍ ଆପଣମାନଙ୍କୁ ମିଲିଯିବା। ତ ଚାଲୁନ୍ ଦେଖୁନ୍, ଆଜି କାଣା ମୁଇଁ ଫେର୍, ଆନା ଆସିଗଲା। କାଁ ହେଲା ବେଟା? ନାକ ବାହାରଲା। ଛି, ନାକ ନା ଦେଖା। ହେ ଯା, ହେଟା ଆନା ପୁଛି ଦେମା। ତ ଆଜି ନା ଫେର୍ ଆମେ କାଣା କରୁଛୁଁ ଦେଖୁନ୍, ମୁଗ୍ ଦଲୁଛୁଁ। ଏଟା ମୁଇଁ ମୁଗ୍ ଦଲୁଛେଁ, ଭଜା ହେଇଛେ କାଲିକା। ଆଉ ଆନା ନାକ୍ ପୁଛୁଛେ, ଦେଖୁଛେ, ଦେଖୁଛୁଁ। ଯା। ଛି, ନାକ ନା ଦେଖା, ଆ ଦେଖା, ମତେ ଦେଖା। ନାକ ବାହାରୁଛେ ଆନାର ପ୍ରାୟ। ଇନୁ ନା କାଣା କରୁଛେ, ଏଇ ପାଏନ୍ ଖେଲି ନଉଛେ, ଏଇଟା କରି ନଉଛେ ସବୁବେଲେ। ତାର ନାକ୍ ହେନ୍ତା ପ୍ରାୟ ଟାଇମ୍ ବାହାରି ପଡୁଛେ। ଏବେ ମେଡିସିନ ଖୁଆଇକି ଛଡ଼େଇଥିନି, ଫେର୍ ନାକ୍ ବାହାରଲାନ। ଯା, ହେତେ ଡାକୁଛି, ଜୟଶ୍ରୀ ଖେଲବ। ହେଥିରେ କାଁ ଅଛେ ଡିକିରେ? କିଛି ନା ବେଟା। ଆନା ଡିକି ଚେକ୍ କରୁଛେ, ଗାଡ଼ିରେ କିଛି ଥିବା, ତାର ସବୁବେଲେ ହେନ୍ତା ଖାଇବାର ଥିସି ନା, ସେଥିର୍ଲାଗି। ତ ଆଜି ନା ଏବେ ଦେଖୁନ୍, ଏଇଟା ମୁଇଁ ମୁଗ୍ ଦଲୁଛେଁ ଜନ୍ତାରେ, ଏନ୍ତା ଦେଖୁନ୍। ଏଥିରର୍ ଭିଡିଓ ମୁଇଁ ଗୁଟେ ଥର ଦେଇଥିଲି ଗୁଟେ ବ୍ଲଗରେ, ଆଉ ଆଜି ଇଟା ଫେର୍ କରୁଛେଁ। କାଲି ଇଟା ମୁଗ୍ ଭଜା ହେଇଥିଲା, ତ ଆମେ ଯିମୁ ଏଥର ନୂଆଖାଇ ହେବା ଆଗକେ, ସେଥିର୍ ଲାଗି ଇଟା ମୁଗ୍ ମୁଗା ଭାଜି ଭୁଜା କରି ଏଇ କାମ କରି ଦଉଛେଁ। ମୋର୍ ମା ତ ଏବେ ଦୁର୍ବଳ ଅଛେ, ତ ନାଇଁ ପାରବାର୍ ଏ ସବୁ କାମ, ତ ମୁଇଁ କରି ଦଉଛେଁ ଏଇଟା ଆଉ ଯିମି। ତାରପରେ କହୁଥିଲା କି ଇନୁ ଆଡ଼କେ ଆଉ ମୁଗ୍ ଭାଜ ନାଇଁ, ଭଜା ମୁଗ୍ ଯେନ୍ ମିଲୁଛେ ସେଇଟା ଘିନି ଆନମା। ଇମାନେ କାଣା କହେସନ୍ ନା, ଭଜା ମୁଗ୍ କେ ହେତେ ଟେଷ୍ଟ ନାଇଁ ଲାଗେ କହେବେ, ଆଉ ନିଜେ ଭାଜବେ ଆଉ ଏଇଟା କରବେ, ଦଲି ଦୁଲାକି କରସନ୍, ସେଟା ଭଲ୍ ଲାଗ୍ସି କହିକିନା ସେଥିର୍ ଲାଗି ଏଇଟା କରସନ୍। ଆଜିକାଲି ଆଉ କିଏ ଏତେ ମେହନତ କରୁଛେ? ହେଲେ ବି ଏମାନେ କରୁଛନ୍ ଆଉ ଖାଉଛନ୍। ତ ଚାଲୁନ୍ ଦେଖୁନ୍, ଆଗକେ ମୁଇଁ ଆଉ କିଛି କାଣା ହଉଛେ ଦେଖାଉଛେ। ଦେଖୁନ୍, ଏଥିର ମୁଗ୍ ନା ପୁରା ଫାଲ୍ ଫାଲ୍ ହେଇଥିସି, ଭଲ୍ ହେସି। ପ୍ରାୟ ଦେଖୁନ୍, ଫୁକି ନେଲି, ଦେଖୁନ୍, ପ୍ରାୟ ଚୋପା ବି ଛାଡ଼ି ଯାଇଛେ, ତ ଟେଷ୍ଟ ବି ଲାଗ୍ସି, ଭଲ୍ ଲାଗ୍ସି। ସେଥିର୍ ଲାଗି ଏଥିରେ ହିଁ କରୁଛନ୍ ତାହେଲେ ମାନେ ଆଉ। ତ ଗାଁ ମାନକେ ଏସବୁ ଏବେ ବି ଚାଲୁଛେ ତାହେଲେ ଯେ। ଏବେ କାଣା ହଉଛେ ନା, ସମସ୍ତେ ଭଜା ମୁଗ୍ ଯେନ୍ ମିଲୁଛେ ସେଇଟା ଆନୁଛନ୍ ଘିନିକି ଆଉ କରୁଛନ୍। ଆମର୍ ଇ ଘରେ ବି ଆନସନ୍, ହେଲେ ନା ସେ ମୁଗ୍ କେ ଟିକେ ହେତେ ଟେଷ୍ଟ ନାଇଁ ଲାଗେ ବଲସନ୍। ସେ ମୁଗ୍ର ଦାଏଲଟା ଯେନ୍ ରାନ୍ଧଲେ ହେତେ ଟିକେ ଟେଷ୍ଟ ନାଇଁ ଲାଗେ ବୋଲିକି ଏଇଟା କରସନ୍। ଦେଖୁନ୍, ଆଜି ନା ଏଇଟା ଗୁଟେ ଥର ମୁଇଁ ଦେଖାଲି ନା ଆପଣମାନଙ୍କୁ, ଗୁଟେ ଥର ଭାତ ହେଇକି ଆଉ ଗୁଟେ ଥର ଲାଗି ଏଇଟା ପାଏନ୍ ବସା ହେଇଛେ, ଆଉ ଏଥିରେ ବସିଛେ ଦାଏଲ୍। ଆଉ ଆଜି ନା ଏଟା ଆମର୍ ଘରେ ଭୁଜି ହଉଛେ। ଦେଖୁନ୍, ଏଟା ବସିଛେ ଦାଏଲ୍, ଏବେ ଲଗା ହେଇଛେ ଜଷ୍ଟ ଦାଏଲ୍ଟା। ତ କାଏଁଥିର୍ ଭୁଜି କାଣା ମୁଇଁ ଆପଣମାନଙ୍କୁ କହେମି। ତ ଭିଡିଓଟା ଆଗକେ କଣ୍ଟିନ୍ୟୁ କରୁନ୍ ଦେଖ। ଦେଖୁନ୍, ଏଇଟା ନା ମାଂସର ଲାଗି ଏଇଟା ତେଲ୍ ଦିଆ ହେଇଛେ। ତାପରେ ପିଆଜ, ତେଜପତର, ଡାଲଚିନି, ଗୋଟମରିଚ, ଲବଙ୍ଗ ଏସବୁ ଦିଆ ହେଇକି ଏଇଟା କଷା ହଉଛେ। ଏଇଟା ମାଂସର ଲାଗି ଏଇଟା କଷା ହଉଛେ। ତାରପରେ ଏ ଜାଗାରେ ନା ଅଦା ଲେସୁନର ପେଷ୍ଟ ବଟା ହେଇଛେ ଆଉ ପିଆଜ, ଜିରା ବଟା ଏସବୁ ଦେଇକି ଏଇଟା ମସଲା କଷା ହଉଛେ। ତାରପରେ ଏଇଟା ମାଂସଟା ବି ଦେଇକି କଷୁଛୁ ଆମେ। ହାଏ, ଆପଣମାନେ ଦେଖିପାରୁଥିବେ, ଆମର ଆଜି ଭୋଜି ହେଇଛି। ଭୋଜିଟା ବେଲେ ଏଇଟା ନା, ଏଇଟା ସେ ମେଟାକାନିରେ ପଟେ ଦେଇଛନ୍ ଆମର ଘର ଲୁକେ ଇନୁ। ତ ସେଇଟା ଆମେ ଆଜି ରାନ୍ଧୁଛୁ। ତ ଦେଖୁନ୍, ଏଇଟା ଘରେ ଘରେ ଆମେ ଡାକିଛୁ, ସେନୁ ନା ଭୋଜି କରି ଆଉ ନାଇଁ ଦେବାର୍ ବେଲେ ସେଥିର୍ ଲାଗି ଘରକେ ଆନବାର୍କେ ପଡୁଛେ, ନହେଲେ ଘରେ ଏଇଟା ନେ କରିକି ସେ ଜାଗାରେ କରବାର୍ ଥିଲା। ତ ବହୁତ ଦିନ ଏଇଟା ରହିଯାଇଥିଲା, ପଟେ ବଧି ଦେଇଥିଲେ କେବେ ବହୁତ ଦିନ ଆଗରୁ ପରେ, ସେଥିର୍ ଲାଗି ଏଇଟା ଦେଇଛନ୍। ଭାତଟା ହେଇଗଲାନ, ଦାଇଲଟା ହେଇଗଲାନ, ଏବେ ମାଂସ ହିଁ ହଉଛେ। ଆଉ ଖଟା କାଣା କର୍ମା କହୁଛନ୍ ବେଲେ ଲେଟ୍ ହେବା ବୋଲିକି ଆଉ କିଛି ନା କରୁଁ ବୋଲିକି ଭାବୁଛୁଁ। ଆଉ ବହୁତ ଜୋର ହାୱା ଦଉଛେ। ତ ଆପଣମାନେ ଦେଖିପାରୁଥିବେ ଏଇଟା ମାନେ କେନ୍ତା ଖାପା ହେଇଛେ ପାଲ୍ ପୁଲା, ତାରପରେ ଯେ ଏଇଟା କରା ହେଇଛେ। ଘରେ ତ ଏତ୍କିଟେ ନାଇଁ କରି ହୁଏ ନା, ବୋଇଲେ ବାରିଆଡ଼େ ହିଁ ବନା ହଉଛେ। ବାରିଆଡ଼େ ବି ହେତେ ଏଇଟା ବାହାରେ ନାଇଁ କରି ହୁଏ, ଫ୍ରି ଜାଗା ନାହେଲେ ଅଛେ ମେଲା ଜାଗା। ତ ଏଇଟା ଏଇ ଜାଗାରେ କରୁଛନ୍। ତ ଦେଖୁନ୍, ଚାଲୁନ୍, ମାଂସଟା କଷା ହଉଛେ। ଏଇଟା ମୁଇଁ କଷିଛେଁ ଫାର୍ଷ୍ଟ ଟାଇମ୍। ତ ଚାଲୁନ୍ ଦେଖୁନ୍।